ଟିକେ ଘୁଚ୍, ଆଉ ଟିକେ ଘୁଚ୍। ନେ, ନେ ରେ ବୁଟୁ, ନେ। ନେ। ନେ ଖା। ହେଟା ନେ। ହ୍ୟାଲୋ ଫ୍ରେଣ୍ଡସ୍ ମାନେ, ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରି ସମସ୍ତେ ଭଲସେ ଥିବେ। ଆମେ ଭଲ୍ ଅଛୁଁ। ଆଉ ଏଇ ଭିଡିଓଟା କିନି ସେ ଆଘୁ ଦିନ ହେଇଗଲାନ, 4, 5, 6 ଦିନ ହେଇଗଲାନ ଅଛେ। ସେ ତାକର୍ ମା ବାବା ଯେନ୍ ଗାଁ ଯାଇଛନ୍ ବୋଲୁଥିଲେ କି ହେତେ ଦିନର୍ ଭିଡିଓ ଏ। ଏଟା ରାତି ମାଂସ କରିଥିଲୁ। ବୁଧବାର ଦିନରେ ଲେଖେ ଲାଗୁଛେ ଏଇ ଭିଡିଓଟା। ତାପରେ ଗାଁ ଗଲେ, ଆମେ ରାତି ଏଟା ରୁଟି ଓ ମାଂସ କରିଥିଲୁ, ଭାତ ନାଇଁ ରାନ୍ଧି। ଆଉ ଏ ଭିଡିଓ ନିହାତି ଲେଖେ ଲାଗୁଛେ କି ଦେଇଛେଁ ଯେ ବେଲେ ମୁଇଁ ଟିକେ ସୋର୍ ନାଇଁ କରିପାରବାର୍ ବୋଲେ ତ। ତ ଫ୍ରେଣ୍ଡସ୍ ମାନେ, ପ୍ଲିଜ୍ ମୋର୍ ଭିଡିଓକେ କଣ୍ଟିନ୍ୟୁ ଦେଖୁନ୍, ମତେ ଟିକେ ଆଗକେ ବଢ଼ବାର୍କେ ସପୋର୍ଟ କରୁନ୍ ଆଉ ସ୍କିପ୍ କରି କରି ନାଇଁ ଦେଖବେ ପ୍ଲିଜ୍। ଯେନ୍ ମାନେ ବି ମତେ ସପୋର୍ଟ କରୁଛନ୍, ସମସ୍ତଙ୍କୁ ବହୁତ ସାରା thank you. ତ ଇଟା ଆମେ ଆଦି ଶୁଇ ପଡ଼ିଥିଲାନ ଖାଇ ଖୁଆ କରି, ତାର୍ ଲାଗି ନୁନ୍ ଥିବା ଇଲା ଟଲକି ନେଇଥିଲି ବେଲେ ଇଟା ଆମେ ଖାଉଛୁଁ। ମୁଇଁ ତଲେ ଖାଉଛେଁ, ତାର୍ ବାପା ଉପରେ ଖାଉଛନ୍। ତାପରେ ଇଟା ଆରେ ଦିନର୍ ସକାଲର୍ ଭିଡିଓ ଯେନ୍ ଦେଇଥିଲି, ସୁଜି ଘାଟଲାଟା ଯେନ୍ ଖାଉଥିଲୁ କେ ଦୁଇ ମା ପୁଅ, ହେଟା ଏଇ ଭିଡିଓ ଏ ଦେଖୁନ୍। ସେ ଭିଡିଓ ଦେଇଥିଲି, ଇଟା ଅଲଗା ଟାଇପ୍ ତ ସେଟା ତ ସେନା ଭିଡିଓ ଥିଲା, ଆଉ ଇଟା ସର୍ଟ ଭିଡିଓ ଲାଗି ବନେଇଥିଲି, ଆଉ ସର୍ଟ ଭିଡିଓ ଦେବାର୍ ଲାଗି ବନେଇଥିଲି, ବାକି ଏଜେ ଦେଇ ନେଇଛେ ସୋର୍ ମିଲବା ଭିଡିଓଟା ବୋଲିକରି। ତ ଦେଖୁନ୍, ଇନୁ ଖାଉଥିଲେ, ତାପରେ ଖାଇ ଖୁଆ ସାରିଲା। ଦେଖୁନ୍, ଆଦିକେ ଖେଇ ପିଇ ସାରିଲା, ଆଉ ଇଟା କାଁ କାଣା ବାହାର କରିଥିଲା ସେ ମହାପୁରୁ ନୁ ଯାଇକରି ଜାଗର, ସେ ଧୂପ୍ ଖାଡ଼ି ଖୁଚା ଇଟା ଆନିଛି। ଆଉ ଇଟା ଖେଲୁଛେ ପରେ ଅଟା ଚାଉଲ୍ କି ସବୁକେ ଗୁଟେ କରି ନେଲା, ଅଟା ଥି ପେନ୍ ରୁକି ନେଲା, ଆଉ ହେଟା ଆନିକରି ଇଟା ପୂଜା କରୁଛେ। ପେନ୍ ଟିକେ ଦେଇ ନେଇଛେ ସେ ଜାଗର ଥି। ଦେଖୁନ୍, ଦେଖୁନ୍, ଜାଗର ଥି ପେନ୍ ଟିକେ ଦେଇ ନେଇଛେ, ଆଉ ହେଟା ଜୁହାର କରୁଛେ। କାହାକେ ଜୁହାର କରୁଛୁ? ମହାପୁରୁକେ? ଦେଖ ତ ଇଆଡ଼େ, କେନ୍ତା ଜୁହାର କରୁଛୁ? ପାଗଲୁ ଶଲା। ହେନ୍ତା ଟ୍ରାକ୍ଟର ମାନେ ଯାଉଥିସି ଯେ କିଛି ଶୁଭେନି। ଦେଖ। ଦେଖୁନ୍, ବାହାରେ ପୁରା କେନ୍ତା ଖରା ଆସୁଛେ ଯେ ପୁରା ଦେଖି ନାଇଁ ହେବାର୍, ଫିରି ଏକା ଗହଦି ଗଲାନ ସକାଲ ପେଲା। ଆଉ କେନ୍ତା 4 ଦିନ 5 ପେନ୍ ବର୍ଷି ନେଲା ଯେ ଲଟା ମାନେ ଦେଖୁନ୍ ଶାଗୁଆ ଶାଗୁଆ ହେଇଗଲାନ। ଶାଗୁଆ ଶାଗୁଆ ଲଟା ପାହାଲି ଗଲାନ। ଓ ଇନୁ ଦେଖୁନ୍, ବୁଟା ଗୁଟେ ଥିଲା, ଏଟା ହେନ୍ତା ବୁଟା ମାନେ ଥିଲା। ଇଟା ମୁଇଁ କେଲ୍ ବଲସିରି ପର୍ ଦିନ କାଟି ନେଇଛେଁ ବେଲେ ବେଲେ। ଇଟା କେଡ଼େ ଗୁଛାଟେ ଥିଲା ଯେ, ହେଟା କାଟିକରି ସବୁ ଇ ରୁଇ ଘୁରେନିରେ, ଇ ରୁଇ ଘୁରେ ତରେ ତରେ ଇଟା ଦେଇ ନେଇଛୁଁ। ନାଇଁହେଲେ ମେଲା ହେଇଥିଲା, ଗାଏ ବଲଦ୍ ମାନେ ଢୁକି ଆସୁଥିଲେ ବେଲେ ଇଟା, ହେଟା କାଟଲି। ମୁଇଁ କାଟଥିଲି ଗଲି ଆଉ ଇଟା ଦେତିଲି ଗଲି, ଇଟା ମାନେ ଘିଚି ଘିଚି ଆନିକରି। ଆଉ ଇଟା କେଲ୍ ପେନ୍ ବର୍ଷୁଥିଲା ବେଲେ ଇଟା ହେଇଯାଉଥିଲା କିନି ବେଲେ ଇନୁ କଧର କଧର ବାଗିଟା ଥିଲା ଯେ ଗନ୍ଧି ଯାଉଥାଏ, ମାଣି ମାଣି ଜଗଡ଼ା ମାନେ ଥିଲା। ଘିଚିକରି ହିଆଡ଼କେ ଫିକିଦେଲି। ଆଉ ଇଟା ଅନା ଗୁଟେ ବନେଇ ନେଇଛେଁ ପେନ୍ ଯିବା। ଇଟା ଅନା ଗୁଟେ ବନେଇ ନେଇଛେଁ। ଏ ଆ ବାବୁ, ଖୁରି ଧୁଇ ଧୁଆ ନେମି ଆ। ତାପରେ କିନି ଫ୍ରେଣ୍ଡସ୍ ମାନେ, ଇଟା ମୁଇଁ ରାନ୍ଧି ରୁନ୍ଧା ସାଏଲି। ଆଉ ଟିକେ ଦେଖେଇ ନେଇଛେଁ, ଦେଖୁନ୍, ଇଟା ଦେଲ୍ ରାନ୍ଧିଥିଲି ଆଉ ଆଲୁ ଭାଜିଥିଲି। ଯେନ୍ ମାନେ ଗାଁ ଯାଇଥିଲେ କିନି, ସବୁଦିନ ସକାଲ ବେଲେ ଖାଲି ଦେଲ୍ ଆଉ ଆଲୁ ପିଆଜ ଭଜା ଖାଇଛୁଁ। ରାତି ଖାଲି ମାଂସ ଖାଇଲୁଁ ଦିନେ, ଆଉ ସବୁବେଲା ଖାଲି ଆଲୁ ପିଆଜ, ଆଲୁ ପିଆଜ ଖାଇଛୁଁ। ଇଟା ଆଲୁ ଭଜା ଆଉ ଦେଲ୍। ତାପରେ ମୁଇଁ ଗାଧି ଗଲି ବୋଲ ତ, ମୁଇଁ ଗାଧି ଗଲି ଆଉ ଆଦିକେ ତାର୍ ବାପା ବୁଲେଇ ନେଇଥିଲେ, ଗାଧି କରି ଆଇଲି, ତାହାକେ ନଲି ପାନ। ତ ଫ୍ରେଣ୍ଡସ୍ ମାନେ ଦେଖୁନ୍, ଆମେ ଗାଧି କରି ପଲେଇ ଆସିଲୁ। ଛାଡ଼, ଫେର୍ ବେଲ୍ ଠେଲି ଗଲୁ ବେଟା। କୁଛ ସୁନ୍ଦରୀ, କେତେ ସୁନ୍ଦର ଦିଖୁଛେ ଦେଖ ଗୋ। ମୋ ରାଜା ବେଟା ଲେ। ହାଇ କନେ, ହାଇ କନେ। ହଁ, ମୁଣେ ଗାଧିଛେ ମୋର୍ ବେଟା ନା ଗା? ବାବା। ହଁ, ବାବା। ଏଟା ନଲକୁଆନ ଗାଧୁଥିଲା ବେଲକେ, ତୋର ବାଲ୍ ନାନ ରେ ବାବୁ, ତୋର ଚୁଟି କିଏ ନେଇଯାଇଛେ? ବାବା ନେଇଯାଇଛେ ବୋଲି, ଏଟା ବାବା ବୋଲଛେ। ଦେଖ, କେତେ ସୁନ୍ଦର ଦିଖୁଛେ ମୋର୍ ସୁନ୍ଦର, ଗାଧି କରି ଯାଇଛେ। ହଁ, ବାଲ୍ ନେଇ ଯାଇଥିଲା ଗୋ ବାବା, ଫେର୍ ଆନି ଦେଲା ନା ବେଟୁ। ଚୁଟି ନେଇ ଯାଇଛେ ନା ବେଟୁ? ଚୁଟିକେ ନେଇଗଲା ବାବା। ଦେଖୁଛ, ଏଇଟା ଗାଧି କରି ଆଇଲୁ ପରେ, ଆଉ ଇଟା ଫେର୍ ବେଲ୍ ଧୁଏଲ୍ କେନ୍ କେନ୍ ଲଗେଇ ହେଇଯାଇଛେ। ହଁ, ମୁଇଁ ଆଜି କିନେ ନି ବନ୍କେ ଗାଧି ପଲେଇ ଯାଇଥିଲି ତାର୍ ବାପା ସାଙ୍ଗେ, ତାମାନେ ଥିଲା, ସିନ୍ଦୁରଟା ମେଟି ଗଲାନ। ଆଉ ତାମାନେ ତାର୍ ବାପା ସାଙ୍ଗେ ଥିଲା ନା ଗୋ ବାବୁ? ହଁ। ମୁଇଁ ଗାଧି ନେଲେ ଆଲି ତତେ ନି? ହଁ। ଆଉ ମୁଇଁ ବନ୍ହୁ ଗାଧି କରି ଆସ୍ଲି ଆଉ ତାପରେ ତାହାକେ ଗଲି ଆଉ ନଲକୁଆନୁ ଗୁଧେଇ ଦେଲି। ମୁଇଁ ବନ୍ହେ ମୁଡ଼୍ କାନ୍ ଛଡ଼େଇ କରି ଇଟା ଟିକେ ଗାଧି ଆସିଛେଁ। ଆଉ ତାହାକେ ଫେରି କିନି ମୁଡ଼୍ ଛଡ଼େଇ ଦେଇଛେଁ। ଏଜ୍ ଖରା ଖରା କରୁଛେ ବେଲେ ଦୁହି ମା ପୁଅ ଛଡ଼େଇ ପକାଲେ ମୁଡ଼୍, ମଇଲା ମଇଲା ବାଗିର୍ ହେଇଥିଲା ବେଲେ। ରେତି ନେଇଛେଁ, ଜହ୍ନିଛେ ରାତି ତାର୍ ମୁଡ଼୍। ବାବା। ବାବା, ସୁନ୍ଦରୁ ବାଚ୍ଚା ଗୋ। ତ ଫ୍ରେଣ୍ଡସ୍ ମାନେ ଦେଖୁନ୍, ଆମେ ଇଟା ସବୁ ଭାତ୍ ତୁନ୍କେ ଉଠେଇ ଆନିଛୁ, ସେ ଘରୁ ତାଲା ଦେଇ ନେଇଛୁ, ତାର୍ ବାପା ଗାଧି ଯାଇଛନ୍। ଆଉ ଇଟା ଖାଏମୁ ଏଛେନ୍ ଆମେ। କୁନିଟା ମିକ୍ସଚର୍ ଆନିଛେଁ, ଏଟା ଆଲୁ ଭଜା, ଆଉ ଏଇଟା ତେତେଲ୍ ଚିଟକିମୁ, ଏଇଟା ପିଆଜ୍ ଫାଲେ, ଆଉ ଏଇଟା ଦାଲି, ଦେଖୁନ୍, ଦାଲିଟା, ଆଉ ଏଇଟା ଭାତ। ମୋର୍ ବୁଟୁ ଇଥି ଖାଏସି, ତାର୍ ଲାଗି ବାଢ଼ି ଦେମି। ନା ଗା ବୁଟୁ? ଏତ୍କି ଖାଏବା ମୋର୍ ବୁଟୁ। ଆଲୁ ପିଆଜ କୁଟ ଖାଏସି ମୋର୍ ବେଟା। ଦେଲ୍ ସର୍ ସର୍ କରି ସପୋ ସପୋ ଖେନବା ଅଛେ। ନା ଗା ବେଟା? ମୋର୍ ବେଟାର୍ ପ୍ଲେଟ୍ ହେଇଗଲା ଦେଖ। ମୁଇଁ ବି ଏନ୍ତା ବାଢ଼ି ପକାମି, ଖାଇଦେମି, ତେତେଲ୍ ଟିକେ ଚିଟକିମି ଏକା ମୁଇଁ। ତ ଆମେ ଖାଏସୁଁ, ତାର୍ ବାପା ହେଲେ ଖେବେ ନ। ଓ ଆଜ୍ ନି କେତେ, 11 ନି ବଜେ, ତାଲି 10:40 ହଉଛି। ଇଟା ସେ କମାଣ୍ଡର ହଉଛି ଗାନ୍ଧୀ ଚୌକ୍ ନୁଲେ। ଆମେ ଖାଏସୁଁ ସିନେ। ଦିଶୁଛେ ତ ଟକା। ତାସନି ଗୁଟେ ଆଣିକେ ଦେମି। କେନ୍ତା କରସି ଯେ। ଭୁକ୍ ଯଖନ୍ ନାଇଁ କରେ ତାଲେ ପଛେ ଫିର୍। ଭାତ ଫିର୍ ଖା। ହଁ। ନୁନ୍ ଗିନା ଟିକେ ଆନିଦିଅ ତ ଚିଟକିମା। ହେନି ସାହା ଦି ପଚାଡ଼େ ଅଛି କୁକୁର। ଆନବୁ ଯା। ଆନବୁ ଯା। ଆନ ସେ କଲା। ବସ୍। ଏଥି ନାଇଁ, କେନ୍ସି ଥି ନାଇଁ ଦିଆ ଲାଗେ, ହେଇଥି ଖାଲି ଚିଟକିମା। ଇଆଡ଼େ। ତୋ ବାପାକେ ଡାକେ।